ହ୍ୟାଲୋ ଫ୍ରେଣ୍ଡସ୍, ସମସ୍ତଙ୍କୁ ଜୁହାର, ଗୁଡ୍ ମର୍ଣ୍ଣିଂ। କେନ୍ତା ଅଛନ୍ ଆପଣମାନେ? ଆଶା କରୁଛେଁ ସମସ୍ତେ ବହୁତ ଭଲସେ ଥିବେ। ଆଉ ଆଜି ଦେଖୁନ୍, ଆଜି ହେଇଗଲାନ, ଆଜି ହଉଛେ ଶୁକ୍ରବାର, ଆଉ ଆଜି 31 ତାରିଖ। ଆଉ କାଲି ସକାଲୁ ଇମାନେ ଯିବେ, ନେପାଳ ଯିବେ, ଯେନ୍ଟାକି ଆପଣମାନଙ୍କୁ ଆଗର ଭିଡ଼ିଓମାନଙ୍କୁ କହିଛେଁ। ବେଲେ କାଲି ସକାଲର 4 ବଜେନୁ ଟ୍ରେନ୍ ଅଛେ, ବେଲେ ରାତିରେ 2-3 ବଜେ ବାହାରିକରି ଯିବେ ଇନୁ। ଆଉ ବହୁତ ଜଣ ଯାଉଛନ୍, ଆମର୍ ପଡ଼ାର ସବୁ ଭାଇ ଦାଦା ମାନେ ସମସ୍ତେ ଯାଉଛନ୍। ଆଉ ନିକେ 6 ତାରିଖ ଫିରବେ, 6 ତାରିଖ ପରେ ତାପରେ ହରିଶଙ୍କର ଯିବେ। ହରିଶଙ୍କରରୁ ଫେର୍ ଯେନ୍ତା ଚତୁର୍ଦ୍ଦଶୀ ଦିନେ ପାଏନ୍ ରୁକସନ୍, ତ ଚତୁର୍ଦ୍ଦଶୀ ଦିନେ ପାଏନ୍ ରୁକବେ। ତ ନିକେ ସେଥିର୍ଲାଗି ଆଜି ଦେଖୁନ୍, ଇମାନେ ଯେନ୍ ବାହାରକେ ସବୁ ଶ୍ରାବଣ ମାସେ ତାକର୍ ଜ୍ୟୋତିର୍ଲିଙ୍ଗ ମାନେ ତ ସବୁ ସରିଗଲେନ। ପବନ ହଉଛେ ବାହାରେ। 12ଟା ଜ୍ୟୋତିର୍ଲିଙ୍ଗ ସବୁ ସେ ଦର୍ଶନ କରି ସାରିଲେନ। ଆଉ ମୁଇଁ ଚାରିଟା କରିଛେଁ, ଚାରିଟା ନ କରିଛେଁ। ବେଲେ ବୋଲସନ୍ ସେ ନିକେ ଇଏ ଶ୍ରାବଣ ମାସ ଯାଏସନ୍, ବାହାରେ କିଛି ବି ଜିନିଷ୍ ନାଇଁ ଖାନ୍। ସେ ଫଲ୍ ମୂଲ୍ ଯଦି ଘିନି ଘୁନା କରି ଖାଇବେ ଖାଇବେ, ନାଇହେଲେ ବାହାରେ କୌଣସି ଜିନିଷ୍ ଖାନ୍ନି। ଘରୁ ଯେନ୍ ଚୁଡ଼ା ଚୁଡ଼ି ଭାଜି କରି ନେଇଥିସନ୍ ନିକେ, ସେଟା ହିଁ ଖାଏସନ୍। ଅଲଗା ଦିନ ମାନଙ୍କୁ ତ ବହୁତ ବହୁତ ଦିନ ଲାଗ୍ସି, ଯେନ୍ତା କେଦାରନାଥ ଯାଇଥିଲେ, ବଦ୍ରିନାଥ, କେଦାରନାଥ ବହୁତ ଟାଇମ୍। ଏଇଟା ତ ପଶୁପତିନାଥ ଯାଉଛନ୍ ତ ବହୁତ ଜଲ୍ଦି, ଏନେ 6-7 ଦିନର ପ୍ରୋଗ୍ରାମ୍ ଏଟା। ବେଲେ 1ରେ ଯିବେ ଆଉ 6 ତାରିଖ ଫିରବେ। ବେଲେ ସେଥିର୍ ଲାଗି ହେଟା ଆଜି ମୁଇଁ ପୁରୀ ପୁରା କାଣା କାଣା ବନେଇଦେମି। ପୁରୀ ବି ଯେନ୍ଟା ବନାସେ ନିକେ 2-3 ଦିନ, 4 ଦିନ, 5 ଦିନ ତକ୍ ବି ରହିଯାଏସି ଗୁରସ୍ ସେ ଚିଟକିଲେ। ତ ଆଜି ମୁଇଁ ଭାବୁଛେଁ ଥେପଲା ବନେଇଦେମି, ଥେପଲା ପୁରୀ ଦୁଇଟା ବନେଇଦେମି, ଯେନ୍ଟାକି 5 ଦିନ ଆରାମସେ ପଲେଇଯିବା। ଚୁଡ଼ା ବି, ଚୁଡ଼ା ଟିକେ ଭାଜି କରି ବି ଦେଇଥିମି। ଆଉ ସେଟା ମାନେ ଆଜି ତାକର୍ ସବୁ ଜିନିଷ୍ ପତର୍ କରବାର୍ ତ ରାତି କରମି, ଯେହେତୁ କାଲି ସକାଲେ ଯିବେ 4 ବଜେନୁ, ତ ରାତିରୁ କରିକି ସବୁ ରେଡ଼ି କରବାକେ ପଡ଼ବା। ତ ଇହାଦେ ହେଟା ମାମୁନ୍ ଗଲାନ ସ୍କୁଲ, ଆଉ ଆଜି ହେଟା ଇଟଲି ନେଇଥିଲା, ଆଉ ଜଲଖିଆ ଆଉ ନି ବନେଇନ, ଆନି ଦିଅନ ବୋଇଲି। ଇଶାର ସ୍କୁଲ କାଲି ଖୁଲବା 1 ତାରିଖ। ଇଶା ହେଟା ଶୁଇଛେ ତାଲି, ହେଲେ ମୁଇଁ ହେଟା କପଡ଼ା ଲତା ଖରା ଟିକେ ଟିକେ ଦେଖଉଥିଲା ଯେ କପଡ଼ା ଲତା ସବୁ କଚାକୁଚି କଲି, ଆଉ ଇହାଦେ ଟିକେ ଏଟା ଭିଡ଼ିଓ ଷ୍ଟାର୍ଟ କରିଦେଲି। ମୋର ଫୋନ୍ ବି ଚାର୍ଜ ନାଇଁ, କପଡ଼ା କେନ୍ତା ଶୁଖେଇଛେ କାଲି ରାତି ଦେଖୁନ୍। ଏଇଟା ଗୋଟେ ଶାଢ଼ୀ, ଏଇଟା ଗୋଟେ ଶାଢ଼ୀ, ଏନ୍ତା କରି ଶୁଖାସି ପୁରା। ମୋବାଇଲ୍ ଟିକେ ଚାର୍ଜ କରିଦେସି, ଆଉ ନିକେ ତା ଫିର୍ ରନ୍ଧା ବଢ଼ା କରି ଯିମି ତଲେ। आ तो, इधर आ तो बेटा। मम्मी, मैं बाबू पापा को दिखाने जा रही हूँ। बाबू पापा को दिखाने? गिर जाएगी सीढ़ी में, मेरे साथ चलना। थोड़ा पैंट के ऊपर कर देती हूँ, आओ, नहीं तो गिर जाएगी। ଏତେ ଛୁଆ ଗୋଟେ, ପଡ଼ିଯିବୁ ରେ ମାମା। ଆଜି ନିକେ ଇଟଲି ବନା ହେଇଥିଲା ଆମର୍ ତଲେ ହେଟା, ବେଲେ ଦେଖୁନ୍ କେତେ ମସ୍ତ ଇଟଲି ହେଇଛେ। ଆଉ ନିକେ ଚନା ତରକାରୀ ନାନୀ ହେଟା ବନେଇଛନ୍। କାଲି ରାତି ଆମେ ଚନା ତରକାରୀ ରାନ୍ଧିଥିଲୁ ଯେ ନିକେ ସେଟା ଟିକେ ଓଗଲି ଥିଲା, ବେଲେ ସେଟା ତେଲ୍ ଟିକେ ଦେଇ ଦେଇକରି ସାଧା କରି ଏଟା କରିଦେଇଛନ୍ ଯେ ଏତେ ଟେଷ୍ଟି ଲାଗୁଥିଲା। ଆଉ ମତେ ଚଟନି ଭଲ୍ ଲାଗେନି, ଚଟନି ଆଉ ଇଟଲି ବିଲକୁଲ ବି ଭଲ୍ ନାଇଁ ଲାଗେ। ମତେ ସାମ୍ବର ଆଉ ଇଟଲି ଭଲ୍ ଲାଗ୍ସି, ନିହେଲେ ନିକେ ଏନ୍ତା ଚନା ତରକାରୀ ହେଲେ ଭଲ୍ ଲାଗ୍ସି, ନିହେଲେ ଖଟା ହେଲେ ବି ଭଲ୍ ଲାଗ୍ସି ଇଟଲି। ଘରର୍ କଥା କହୁଛେଁ, ବାକି ଏନ୍ତା ଇ ଚଟନି ନିକେ ଦାଏଲ୍ ଚଟନି ମତେ ନି ଭଲ୍ ଲାଗେ। ନାନୀ ମୁଇଁ ଏଇଟା ଖାଉଛୁଁ। ଆଉ ରନ୍ଧା ବଢ଼ାରେ ଦେଖୁନ୍ କାଣା କାଣା ଆଜି ବନେଇଛୁଁ ଯେ, ଆଉ ଇଟା ତ ହେଲାନ ଭେଣ୍ଡି ଭଜା। ଇଟା ଟିକେ ଖାଲି ଜଷ୍ଟ ଲାଷ୍ଟ ଖେଡ଼ା ଟିକେ କରାହେଇଛେ କଡି କୁଡା ଦେଇକରି। ଆଉ ଇଟା ନିକେ ମିଲ୍ ମେକର୍ ତରକାରୀ ଦେଖୁନ୍ ହାଁଡ଼ି ବନା ହେଇଛେ। ଆଉ ନିକେ ଇଟା ନିକେ ଏମାନେ ଖାନ୍ନି, ତାପରେ ଦାଦା ବି ତାକର୍ ଟୁର୍‌ରେ ଯାଇଛନ୍, ବେଲେ ଦାଦା ନି ଖାନ୍, ବେଲେ ଆମେ ଇଟା ଚାର୍ ପାଞ୍ଚ ଲୋକ୍, ତାପରେ ଇଟା ବିନା ଆଲୁ ବାଲା ହେଟା ନିକେ ଉଲଚି ଦେଇଛେଁ। ଆଉ ଆଜି ନିକେ ଦେଶୀର ଦେଖୁନ୍ କାଣା ବନା ହେଇଛେ ଯେ, ଆମର୍ ଦାଏଲ୍, ଇଟା କୁଲୁଥ୍ ଦାଏଲ୍ ବନା ହେଇଛେ। ଆଉ କୁଲୁଥ୍ ଦାଏଲ୍ ବାସ୍ନା ଯେ ପୁରା ମସ୍ତ ହଉଥିଲା, କେନ୍ତା ଲାଗୁଥିବା କିଏ ଜାନେ। ଆଉ ନିକେ କର୍ଲା ଶାଗ୍। ଆଜି ପୁରାପୁରି ସବୁ ଦେଶୀ ଆଇଟମ୍ ମାନେ ସବୁ କରିଛୁ। ଆଉ ନିକେ ଆଉ ଗୁଟେ ଜିନିଷ୍ ଦେଖଉଛେଁ, ଚାଲୁନ୍। ଆଉ ଏଇଟା ହଉଛେ ମାଖନ୍ ଫୁଲ୍ ଭଜା, ଏଇଟା ବି ହେଇଗଲାନ। ତ ଇଟା ଥିଲା ଆଜି ଆମର୍ ରନ୍ଧା ବଢ଼ା ଏଇଟା। ତ ରନ୍ଧା ବଢ଼ା ସବୁ ସରଲାନ। ଆଉ ଲାଷ୍ଟକେ ହେଟା ଟିକେ ଭେଣ୍ଡି ଟିକେ ଚୁଟେଇ ଦେଲେ ନାନୀ ହେଟା ଆଉ। ଏଇଟା 300, 350 ଗ୍ରାମ। ଏ ପାକେଟେ କେ? 600 ଟଙ୍କା ଏ ତିନିଟା। ଆଉ ଆମର 10 ଦିନ ଯିବା। ଏଇଟା ସ୍କୁପ୍ ହେଇଗଲା। ଚୋକୋସ୍, ଚୋକୋସ୍ ତ ବାସ୍ନା ହଉଛି। ବାସ୍ନା ହଉଛି ଯେ 21 ଗ୍ରାମ ପ୍ରୋଟିନ୍, ପ୍ରୋଟିନ୍ ଇନଟେକ୍ ପୁରା କମ୍ପ୍ଲିଟ୍ କରବା। ନ୍ୟାଚୁରାଲ ଜିନିଷ, ପ୍ରୋଟିନ୍ ମିଳିବା। ଏଇଟା ନ୍ୟାଚୁରାଲ ହିଁ ଜିନିଷ, ଏଇଟା ମିଲେଟ୍ସ ଅଛି, ଆଉ କାଣା ଅଛି? ସାଧା ମିଲେଟ୍ସ ଖାଇଛୁ ତ? टोकरी में क्या था? आलू। मम्मी क्या पढ़ रही थी? अखबार। क्या? अखबार। अखबार बस नहीं। ଆଉ କାଣା ଥିଲା ବୋଇଲି ତମକୁ? तू कहा था? मामन क्या खाती है? अनार। दादी ने क्या दिया? दादी ने क्या दिया? आम। और चूल्हे में क्या होता है? आलू। हैं? चूल्हे में। आग। आग। चल। ତାର ହିନ୍ଦୀ ଏକ୍ଜାମ ଥିଲା, କାଣା ଲେଖିଥିବା କେ ଭଗବାନ କେ ଜଣା। ଛି, ଖାଉଛେ। କାଲି ପୁରା ଗୋଟେ କପଲ ପୁରା ଦେଲା, ପିଟି। ବାବା ଫେର୍ ଚପଲ ପିଟିଛି, ବୁଝଛୁ? ଚଲ, ଉପରେ ଚଲ। ବେହୋଶ କରିଦେଲା ତୋର ବାପା ପିଟିକିନା। ହଁ ରେ। ହେଦେ, ହେଦେ, ହେଦେ। ଏ, ହାଇ, ହାତ ଧରିକିନା ପଡ଼ିଯିବା। ଇଶା। ଅଛୁ ଯେ କାଣା, ତାର ପ୍ୟାଣ୍ଟ ଖୁଲି ଗଲାନ ଏଦେ। ଆଜି ନିକେ ମୋର୍ ପାର୍ସଲ ଗୁଟେ ଆସିଛେ, ଆଉ ଏ ଭିତରେ କାଣା ଅଛେ ଯେ ନିକେ, ଚାଲୁନ୍ ଆପଣମାନଙ୍କୁ ଦେଖଉଛେ। ଆଉ ଏଟା ଦେଖୁନ୍, ଏଟା ନିକେ ଶାଢ଼ୀ ଗୁଟେ ଅଛେ। ଆଉ ଏଟା ଗୁଟେ ବ୍ଲୁ କଲର୍‌ରେ ମଗେଇଥିଲି, ସିଫନ୍‌ର ଶାଢ଼ୀ ଏଟା। ଆଉ ନିକେ ବିଶ୍ୱାସ କରୁନ୍, ମୁଇଁ ନି ଯେତେବେଲେ ପାର୍ସଲ ଆଏସି ନିକେ ଭଗବାନକେ ଡାକୁଥିସି, ହେ ଭଗବାନ, ଭଲଟା ଆସୁ, ଭଲଟା ଆସୁ, ଯେନ୍ତା ଫିରାବାକେ ନି ପଡୁ ବୋଲିକିରି। ଆଉ ଏଟା ତାର ବ୍ଲାଉଜ ପିସ୍ ଅଛେ, ଏଟା ନେଭି ବ୍ଲୁରେ, ନେଭି ବ୍ଲୁ ଏକା। ଆଉ ମତେ ନିକେ ଏଇ ଯେନ୍ ବ୍ଲୁରେ ଗ୍ରୀନ୍ କଲର୍‌ର ବ୍ଲାଉଜ ହେଲା କି କାଣା ହେନ୍ତା କଣ୍ଟ୍ରାଷ୍ଟ ହେଲେ ଭଲ୍ ନି ଲାଗେ, ସମାନ ସମାନଟା ଥିଲେ ମତେ ଭଲ୍ ଲାଗ୍ସି। ଆଉ ଏଟା ସିଫନ୍ ଶାଢ଼ୀ ଗୁଟେ ମଗେଇଥିଲି ଏଇଟା। ପୁରା ବେଶୀ ୱାର୍କ ନାଇନ, କମ୍ ୱାର୍କ ଅଛେ ଏକା, ସାଇଡ୍ ସାଇଡ୍ ଟିକେ ଟିକେ ଏଟା ଅଛେ। ଆଉ ଏଟା ପୁରା ପତଲାରେ ବୁଆ। ପୁରା ପତଲା ଶାଢ଼ୀରେ। ପୁରା ପତଲା। ଚଲବା। ବେଶୀ ଖରାପ ନାଇନ କି ଭଲ୍ ନାଇନ, ହେନ୍ତା ଟାଇପ୍‌ର। ଇ ଶାଢ଼ୀର ଗୁଟେ ଇ ପ୍ରୋବ୍ଲେମ୍, ମତେ ନିକେ ଏତେ ରାଗ ଲାଗୁଛେ, ଏନ୍ତା ଯଦି ଡିଜାଇନ୍ ହେଲା କି ନି, ଇ ଶାଢ଼ୀ ଏନ୍ତା ରହୁଛେ ଏଇଟା। ଅଧା ଚିରା, ଅଧା ଫଟା ଏଇଟା। ଏନ୍ତା ରହୁଛେ ଯେ ନିକେ ପିନ୍ଧବାକେ ମନ୍ ନି ଲାଗ୍ବାର୍। ଆଉ କେନ୍ତା ଲାଗଲା ଯେ କହେବେ ଶାଢ଼ୀ। ଆଜି ନିକେ ମାମୁନ୍‌ର ସ୍କୁଲ ବୋଲଛେଁ, ସରି, ଟିଉସନ୍ ଛୁଟି ଥିଲା। ବେଲେ ନାନୀ ବି ନି ଥାଇ, ନାନୀ ଯାଇଥିଲେ କେନ୍ ତାକର୍ ସାଙ୍ଗ ଘରକେ। ଇଶା ପଲେଇ ଆସିଥିଲା ନ ଜିମ୍, ତାପରେ କାଁ କରମି ବୋଇଲି, ଏଟା କାନେ ଛାଡ଼ମି ବୋଇଲି, ଆଉ ତାହାକେ ଧରିକିରି ପଲେଇ ଆସଲି ଜିମ୍‌କେ। ଆଉ ଏଇଟା ନିକେ ଆମେ ଦୁଇ ମା ଝି ତ ଆସୁଥିଲୁ, ଆସୁଥିଲୁ, ଆର୍ ମାମୁନ୍ ବି ଆଜି ଆସିଛେ, ତିନି ମା ଝି ଆମେ ଏଇଟା ଜିମ୍‌କେ ଆସିଛୁ। ବେଲେ ଇଟା ନିକେ ସେ କ୍ୟୁଟ୍ ଦିଶୁଛେ କି ନି, ହେ ଡମ୍ବେଲ୍ସ ଦୁଇଟା ସାନ୍ ସାନ୍‌ଟା, ସେଟା ଧରିକିରି ପୁରା କରୁଥାଏ ନା କଣ୍ଟିନ୍ୟୁଅସ୍ ପୁରା। ଯେନ୍ତା କି ଆପଣମାନଙ୍କୁ କହିଥିଲି, କାଲି ଏମାନେ ନେପାଳ ଯିବେ, ବେଲେ ତାକର୍ ଲାଗି ଏଇଟା ଖାନା ପିନା, କାଲି ସକାଲୁ ଯିବେ, 5 ବଜେ ଟ୍ରେନ୍ ଅଛେ ସକାଲ, ବେଲେ ରାତିରୁ କରବାକେ ପଡ଼ବା। ଆଉ ଏଇଟା ଦେଖୁନ୍, ଏଇଟା ମୁଇଁ ଚାଉଲ୍, ଯେନ୍ଟା କି ଏଇଟା ବାସ୍ନା ଚାଉଲ୍, ଏଇଟାକେ ମୁଇଁ ବୁତରେଇ ଦେଇଥିଲି, ଅଧା ଗିନା ବୁତରେଇଥିଲି। ଆଉ ଏଇଟା ଅଧା ଗିନା ବୁତରେଇଥିଲି, ତାର୍ ସାଙ୍ଗେ ନଡ଼ିଆ ଆଉ ଇଲାଇଚି ଦେଇକରି ବାଟି ଦେଇଛେଁ। ଆଉ ତାପରେ ନୁନ୍ ଦେଇ ଦେଇଛେଁ। ନୁନ୍ ପରେ ତାପରେ ଗୁଡ଼୍ ଦେଇଦେମି ଏଥିରେ। ଦେଖୁନ୍, ଏଟା ଗୁଡ଼୍ ଅଛେ, ତ ଯେତ୍କି ମିଠା ଖାଇବେ ନିକେ ସେ ଅନୁସାରେ ଗୁଡ଼୍ ଦେବେ। ଦେଖୁନ୍, ମୁଇଁ ଏଥିରେ ଗୁଡ଼୍ ହେଟା 2-3 ଚାମଚ ଦେଇ ଦେଇଛେଁ। ଯେତ୍କି ବି ଆପଣମାନେ ମିଠା ଖାଇସନ୍ ନିକେ, ତାର୍ ଅନୁସାରେ ଗୁଡ଼୍ ନେବେ। ଚିନି ଗୁଡ଼୍ ମିକ୍ସ କରିକି ଦେଲେ ବଢ଼ିଆ ଲାଗ୍ବା। ଆଉ ଏଟା ସାଙ୍ଗେ ସାଙ୍ଗେ ଦେଖୁନ୍ ମେଲ୍ଟ ବି ହେଇଯାଉଛି। ଆଉ ଯଦି ଭେଲି ଗୁଡ଼୍ ଯଦି ଦେବାର୍ ଲାଗି ଚାହିଁବେ, ତ ସେଟାକେ ପାଏନ୍ ଥି ଟିକେ ମେଲ୍ଟ କରିକିରି ଦେଇପାରବେ। ତ ଏଥିରେ ମୁଇଁ କଟା ନଡ଼ିଆ ବି ଦେମି। କଟା ନଡ଼ିଆ, ବାଦାମ ସବୁ ପକା ହେବା, ତେଜ୍ ପତର୍, ତାପରେ ଟିକେ ବାଗି ଗୋଲମରିଚ ଗୁଣ୍ଡ ଟିକେ ପକାମା। ଏଇଟା ଦେଖୁନ୍, ଏଇଟା ନିକେ ସବୁ ଜିନିଷ୍ ଦେଇ ଦେଇଛେଁ, କାଜୁ, କିସମିସ୍, ବାଦାମ, ଘି, ତାପରେ ଟିକେ ବାଗି ଅଦା କୁରିକରି ଦେଇ ଦେଇଛେଁ, ଆଉ ତେଜ୍ ପତର୍ ବି ଦେଇ ଦେଇଛେଁ। ସବୁ ଜିନିଷ୍‌କେ ଭଲସେ ମିକ୍ସ କରିଦମା। ତାପରେ ଏଇଟା ପ୍ରେସର୍ ଥି ବସେଇଦମା 40 ମିନିଟ୍ ତକ୍। ଏଇଟା ଦେଖୁନ୍ ଫ୍ରେଣ୍ଡସ୍, ଆଉ ଏଇଟା ମୁଇଁ ବସେଇଦେଲିନ, ଆଉ ଏଇଟା 40 ମିନିଟ୍ କଭର୍ କରିଦେମି ବିନା ସିଟିରେ, ଆଉ 40 ମିନିଟ୍ ତକ୍ ଏଇଟା ଛାଡ଼ିଦେମି ଲୋ ଫ୍ଲେମ୍‌ରେ। ତ ଦେଖୁନ୍ କେନ୍ତା ହଉଛେ ପିଠା ଯେ। ଏଇଟା ଦେଖୁନ୍, ଏଇଟା ନିକେ ଚୁଡ଼ା ଭାଜୁଛେଁ, ଆଉ ଇଆଡ଼େ ଏଇଟା ମୁଇଁ ପିଠା ତ ବସେଇ ଦେଇଛେଁ, ଆଉ 10 ମିନିଟ୍ ହେଇଯିବାନ। ଆଉ ଏଇଟା ଟିକେ ଟାଇମ୍ ଲାଗ୍ସି, ଆଉ ଭଲସେ ଟିକେ ନି ଭାଜଲେ ନିକେ ଲେସଡ଼ି ଯିବା, ସେଥିର୍ ଲାଗି ଟିକେ ଏଇଟା ଟାଇମ୍ ଦେଇକରି ଭାଜବାକେ ପଡ଼ବା। ଆଉ ସେ ବାହାରର୍ ଜିନିଷ୍ କିଛି ବି ଖାନ୍ ନି। ଘରୁ ବନାଲା ଜିନିଷ୍ ଯାହା ବି ଦେଇଥିମି, ସେ ବିଚରା ଖାଇକି ରହେସନ୍, 5 ଦିନ ହଉ, 7 ଦିନ ହଉ, 10 ଦିନ ହଉ, ଯେତେ ଦିନ ବି ହଉ। ନହେଲେ ଆଜିକାଲି ତ ଦେଖୁନ୍, ବିନା ପିଆଜ ରସୁନ୍ରେ ବାହାରେ ପ୍ରସାଦ ମାନେ ବି ମିଲୁଛେ, ଜଳଖିଆ ମିଲୁଛେ, ବାକି ତାକର୍ ବିଶ୍ୱାସ ନି, ଆଉ ନାଇଁ ଖାନ୍ ସେ। मम्मी, रोटी खाओगे तो? हाँ। ଠିକ୍ ହେ। ଆଉ ଏଇଟା ଦେଖୁନ୍, ଏଇଟା ଯେନ୍ଟା ମୁଇଁ ଥେପଲା ବନାମି ବୋଲିଥିଲି, ଏଇଟା ବନଉଛେଁ। ଆଉ ଏଥିରେ ନିକେ ଆମେ କାଣା କାଣା ଦେଇଛେଁ ଯେ, मम्मी, मुझे ये वाला खाना है बस। मुझे ये वाला खाना है। ହଁ, ଚୁଡ଼ା ଇହାଦେ 1 ଘଣ୍ଟା ଲାଗଲା ଏଇଟା। ଇହାଦେ ପୁରାପୁରି ଏଇଟା କୁଡ଼ୁମ୍ କୁଡ଼ୁମ୍ କଲେ ହେଇକିରି ହେସି, ନାଇଁ ହେଲେ ନିକେ ଲେସେଡ଼େଇ ଯିବା, ରହେନି। ବେଲେ ଏଇଟା ମୁଇଁ ଏଇଟା ବେଲି ବେଲିକି ସେକୁଛେଁ ଏଇଟା। ଏଟାକେ ଦେଖାଲେ ଫେର୍ ଯେ ନିକେ କପିରାଇଟ୍ ପଡ଼୍ସି ଆଉ ଭିଡ଼ିଓ ଡିଲିଟ୍ ହେଇଯାଏସି। ବେଲେ ନିକେ ଏଇଟା ଛଅଟା ଅଛେ, ଆଉ ଏଇଟା ଏତ୍କିଟା ହେଲାନ। ଆଉ ଏଇଟା ନିକେ ତେଲ୍ ଟିକେ ଅଧିକା ଲାଗ୍ସି, ସେଥିର୍ ଲାଗି ଏଇଟା ରହିସି 3-4 ଦିନ ଆରାମରେ ରହିଯିବା। अभी आराम से तो चले। ଇଟା ଦେଖୁନ୍, ସେ ପିଠା ବି ହେଇଗଲାନ। ଇଟା ଥଣ୍ଡା କରିକରି ପ୍ରେସର କୁକର୍ରୁ ବାହାର କରାମି। ଆଉ ଟିକେ ଆଲୁ ଟିକେ ଭାଜବାର ଅଛେ। କାଲି 5 ବଜେନୁ ଯିବେ ବୋଲିକରି ଇହାଦେ ସବୁ ହେଟା କରି କୁରା ଦେମି, ଭରି ଭୁରା ଦେମି। ଆଲୁ ଭଜା ଭୁଜି ଇଟା ମାନେ ସବୁ ଫ୍ରିଜ୍ ଥି ଭରିଦେମି ବୋଲୁନ୍ ତ, ସକାଲୁ ଫେର୍ ବାହାର କରିକରି ନେଇକରି ଯିବେ, ନାଇଁ ହେଲେ ନିକେ ନାଇଁ ହେଇପାରେ। ତ ଚାଲୁନ୍ ଫିର୍ ସମସ୍ତଙ୍କୁ ବାଏ ବାଏ।